ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୁଇଁ ନେଇକରି ଆସିଛେଁ କୁନ୍ଦ୍ରୁ ଭଜାର ରେସିପି। ଆପଣ ତ ଜାନିଥିବେ, ଇ କୁନ୍ଦ୍ରୁଟା ମୁଇଁ ଆମର୍ ଛାତରୁ ହିଁ ତୁଲିଛେଁ। ଆପଣକେ ସର୍ଟ ଭିଡିଓରେ ମୁଇଁ ଦେଖେଇଥିଲି ଆଉ କହିଥିଲି କି ମୁଇଁ ତାର୍ ସବଜି ବନାବି, ତ ମୁଇଁ ଏଟା ତୁଲି କରି ଆନି ଆଇଛେଁ। ଆଉ କୁନ୍ଦ୍ରୁକେ ମୁଇଁ ଭଲ୍ ଭାବେ ଧୁଇ ଦେଇଛେଁ, ସଫା କରି ଦେଇଛେଁ। ଆଉ ଦେଖିପାରୁଥିବେ, କୁନ୍ଦ୍ରୁ ବି ଟିକେ କମ୍ ଅଛେ, ତ ସେଥିଲାଗି ମୁଇଁ ଦୁଇଟା ଆଲୁ ବି ଏଥିରେ ମିକ୍ସ କରବି। ଆଉ ଇନେ ଦେଖିପାରୁଥିବେ, ଇଟା ବଡ଼୍ ବାଲା କୁନ୍ଦ୍ରୁ ଏ। ଆପଣ ଇ କୁନ୍ଦ୍ରୁକେ କାଣା କହେସନ୍ ଯେ ମତେ କମେଣ୍ଟରେ ଜରୁର ସେୟାର କରବେ, କାଏଁଯେ କି ଇଟାର ଗୁଟେ ପତଲା ବାଲା ଆଏସି ଆଉ ଗୁଟେ ବଡ଼୍ ସାଇଜର ବି ଆଏସି। ଏବେ ମୁଇଁ ତାର୍ କଟିଂ କରିଦେବି, ତ ଉପର ଆଉ ତଲ୍ ପାର୍ଟଟାକେ ଆପଣ କାଟିଦେବେ ଆଉ ମଝିରୁ କାଟିଦେବେ, ମାନେ କୁନ୍ଦ୍ରୁର ଚାର୍ ଫାଲ୍ କରିଦେବେ। ତ ଇନେ ମୁଇଁ ଗୋଟେ ଫାଲ୍ କରି କରି ଦେଖେଇ ଦେଇଛେଁ, ଆଉ ଗୋଟେ ଫାଲ୍ ମୁଇଁ ଆପଣକେ ଦେଖେଇ ଦଉଛେଁ। ଆଉ ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା କାଟିଛେଁ, ସେଇ ଭଳିଆ ଆପଣ ସବୁ କୁନ୍ଦ୍ରୁକେ କାଟି କରି ରେଡି କରିଦେବେ। ତ ମୁଇଁ ଆପଣକେ ଗୋଟେ ଭିଡିଓରେ ଦେଖେଇଛେଁ, ମୁଇଁ ଛାତରେ କାଣା କାଣା ଲଗେଇଛେଁ ଯେ, ସେଥିରେ ଗୋଟେ କୁନ୍ଦ୍ରୁ ବି ମୁଇଁ ଲଗେଇଛେଁ, କକର୍ଲୁ ବି ଲଗେଇଛେଁ। ତ ମୁଇଁ ଯେତେବେଲେ ସର୍ଟ ଭିଡିଓଟା ଛାଡ଼ିଥିଲି, ଆପଣକେ ଦେଖେଇଛେଁ। ଯଦି ଆପଣ ନି ଦେଖିଥିଲେ, ମୋର୍ ଲଙ୍ଗ ଭିଡିଓରେ ଯାଇକରି ଆପଣ ସେ ଭିଡିଓଟାକେ ଦେଖିପାରବେ। ଆଉ ଇନେ ଦେଖିପାରୁଥିବେ, ମୁଇଁ କୁନ୍ଦ୍ରୁକେ କାଟି କରି ରେଡି କରିଦେଇଛେଁ। ଆଉ ଇନେ ଦୁଇଟା ଆଲୁକେ ଲମ୍ବା ସାଇଜରେ ମୁଇଁ ପତଲା ପତଲା କରି କରି କାଟି ଦେଇଛେଁ। ଆପଣ ଆଲୁର କ୍ୱାଣ୍ଟିଟି କମ୍ ବେଶୀ ବି କରିପାରବେ। ଆଉ ଏବେ ଇଟାକେ ସାଇଡରେ କରିଦେମା ଆଉ ବନାମା ଆମେ। ଏବେ ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ। କଢ଼େଇରେ ମୁଇଁ ରିଫାଇନ୍ ତେଲ୍ ଏଡ୍ କରିଦେବି 4 ବଡ଼ ଚାମଚ। ଆଉ ତେଲ୍କେ ଆମେ ଭଲ୍ ଭାବେ ଗରମ ହେବାର୍ ଲାଗି ଦେମା। ଆଉ ଇନେ ତେଲ୍ ଗରମ ହେଲା ବାଦ ମୁଇଁ କୁନ୍ଦ୍ରୁକେ ଏଡ୍ କରିଦଉଛେଁ। ଫାର୍ଷ୍ଟ ଆମେ କୁନ୍ଦ୍ରୁକେ ଭଲ୍ ଭାବେ ଭାଜି ଦେମା, କାଏଁଯେ କି କୁନ୍ଦ୍ରୁକେ ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ସି। ତ ଆମେ ଫାର୍ଷ୍ଟ କୁନ୍ଦ୍ରୁକେ ପହେଲା ଭାଜି ଦେମା। ତ ଇନେ ମୁଇଁ ମିକ୍ସ କରିଦଉଛେଁ ଆଉ ତାକେ ଆମେ କଭର କରି କରି ଯେତେବେଲେ ଆପଣଙ୍କର କୁନ୍ଦ୍ରୁ ଟିକେ ଗରମ ହେଇଯିବା, ଆପଣ ଲୋ କରିଦେବେ ଆଉ ଭାଜିବେ। ତ ଇନେ ମୁଇଁ ମିଡିୟମ ଆଞ୍ଚରେ ମୁଇଁ ଭାଜୁଥିଲି। ଯେତେବେଲେ ଟିକେ ଗରମ ହେଇଗଲା, ସେତେବେଲେ ମୁଇଁ ଲୋ କରିଦେଇଥିଲି ଆଉ ତାକେ କଭର କରି କରି ଆମେ 4ରୁ 5 ମିନିଟ୍ ତାକେ ଭଲ୍ ଭାବେ ଭାଜମା। ଆଉ ଇନେ ଦେଖିପାରୁଥିବେ, ଆମର କୁନ୍ଦ୍ରୁ ବି ଟିକେ ସିଝିଲାନ, ତାକେ ଆଉ 2 ମିନିଟ୍ ଆମେ ପକେଇଦେମା। ତ ଇନେ 2 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେଁ। ଆଉ କୁନ୍ଦ୍ରୁଟା ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍ସି। ତ ଇନେ ଆମର କୁନ୍ଦ୍ରୁ ପୁରାପୁରି ଭାଜି ହେଇଯାଇଛେ, ଆପଣ ଦେଖିପାରୁଥିବେ, ତାର କଲର୍ ବି ଚେଞ୍ଜ ହେଇଯାଇଛେ। ଏବେ ମୁଇଁ କାଢ଼ିଦେବି ଗୋଟେ ପ୍ଲେଟରେ। ଆଉ ଫ୍ରେଣ୍ଡସ୍, ଯଦି ଆପଣ ଇ ଟାଇପର ଯଦି କରବେ ନା କୁନ୍ଦ୍ରୁ ଭଜା, ତ ବହୁତ ଟେଷ୍ଟି ଲାଗ୍ସି। ତ ଇନେ ମୁଇଁ କୁନ୍ଦ୍ରୁକେ କାଢ଼ି ଦେଇଛେଁ ସବୁଟାକେ। ଏବେ ମୁଇଁ ତେଲ୍ ଟିକେ ବାହାର କରିଦେଇଥିଲି, କାଏଁଯେ କି ଟିକେ ବେଶୀ ହେଇଯାଇଥିଲା। ଆଉ ସେଇ ତେଲରେ ମୁଇଁ ଜିରା ଗୋଟେ ଚାମଚ ଆଉ ହିଙ୍ଗ ଦେଇ ଦେଇଛେଁ। ହିଙ୍ଗଟା ଫ୍ଲେଭର ଲାଗି ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆଉ ଇନେ ପିଆଜ ଗୋଟେକେ ମାନେ ଲମ୍ବା ସାଇଜରେ ମୁଇଁ କାଟି କରି ଇନେ ଏଡ୍ କରିଦେଇଛେଁ। ଆଉ ତାକେ ଟିକେ ହାଲକା ବ୍ରାଉନ ହେବାର ଯାଏ ଭାଜି ଦେମା, ବେଶୀ ବ୍ରାଉନ ନି କରବେ। ଆଉ ଇନେ ଦେଖିପାରୁଥିବେ, ପିଆଜ ଟିକେ ଭାଜି ହେଲା ବାଦ ମୁଇଁ ଇନେ ଆଲୁକେ ଏଡ୍ କରିଦେବି। ଆଲୁକେ ଆମେ ଇଥିରେ ଭାଜି ଦେମା ପିଆଜ ସାଙ୍ଗେ, ତାକି ଆମର ପିଆଜ ବି ଭଲ୍ ଭାବେ ଆଲୁ ସାଙ୍ଗେ ଭାଜି ହେଇଯିବା। ସେଥିଲାଗି କହିଲି କି ପିଆଜକେ ଆପଣ ବେଶୀ ଟାଇମ୍ ନି ଭାଜବେ। ଆଉ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ହଳଦୀ ପାଉଡର ଅଧା ଚାମଚ ଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇଦେବି। ଆଉ ରାଗ ଲାଗି ମୁଇଁ ଟିକେ ରାଗ ମର୍ଚି ପାଉଡର ଦେଇଛେଁ। ଆପଣ ଯଦି ଚାହିଁବେ ବେଲେ କଞ୍ଚା ଲଙ୍କା ବି ଦେଇପାରବେ। ତ ଏବେ ଆମେ ଆଲୁକେ ଭଲ୍ ଭାବେ ମିକ୍ସ କରିଦେମା ଆଉ ତାକେ କଭର କରି କରି ଆମେ ତାକେ ସିଝବାର୍ ଲାଗି ଦେମା। ଆଉ ଇନେ ଏବେ ମୁଇଁ କଭର କରିଦେବି। କଭର କରି କରି ଆମେ 2 ମିନିଟ୍ ତାକେ ପକାମା। ତ ଇନେ 2 ମିନିଟ୍ ହେଇଯାଇଛେ, ଆମର ଆଲୁ ବି ଟିକେ ସିଝି ଗଲାନ। ଯେତେବେଲେ 50% ସିଝିଯିବା, ତାର୍ ବାଦ ଆମେ ଇନେ ଅଦା ଆଉ ଲେସୁନର ଆମେ ଛେଚା ନେମା। ତ ମୁଇଁ କୁଟି କରି ନେଇଛେଁ। ଆଉ ଏଥିରେ ଧନିଆ ପାଉଡର ହାଫ୍ ଚାମଚ ଦେବି ଆଉ ଜିରା ପାଉଡର ହାଫ୍ ଚାମଚ ଦେବି। ବେଶୀ ମସଲା ନି ପଡ଼େ ଇନେ। ଆଉ ଇନେ ଭଲ୍ ଭାବେ ମୁଇଁ ଗୋଲେଇ ଦେବି। ତ ଏବେ ଆମେ ଭଲ୍ ଭାବେ ଭାଜି ସାରଲା ବାଦ ଇନେ ତାକେ କଭର କରିଦେମା, ଆମେ ଆଉ ଟିକେ ଆଲୁକେ ସିଝବାର୍ ଲାଗି ଦେମା। ତ ମୁଇଁ ଇନେ କଭର କରିଦେଇଛେଁ, ଆମେ 1 ମିନିଟ୍ ଆଉ ସିଝବାର୍ ଲାଗି ଦେମା। ଆଉ ଇନେ ଦେଖିପାରୁଥିବେ, 1 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେଁ। ଆଉ ଇନେ ଆମର ଆଲୁ ବି ପୁରାପୁରି ସିଝି ଗଲାନ। ଏବେ ଆମେ କାଣା କର୍ମା, ଯେନ୍ କୁନ୍ଦ୍ରୁ ଭାଜି କରି ରଖିଥିଲା, ସେ କୁନ୍ଦ୍ରୁଟାକେ ଇନେ ଏଡ୍ କରିଦେମା। କୁନ୍ଦ୍ରୁକେ ଦେଲା ବାଦ ଆମେ ଲାଷ୍ଟରେ ଦେଇଦେମା ଗରମ ମସଲା ପାଉଡର ହାଫ୍ ଚାମଚ, ଆଉ ତାକେ ଭଲ୍ ଭାବେ ମିକ୍ସ କରିଦେମା। ଆଉ ଯେହେତୁ ଆମେ ନୁନ୍‌କେ ଆଗରୁ ଦେଇଥିଲା, ତ ଇନେ ଆପଣ ନୁନ୍‌କେ ନି ଦେବେ, ନହେଲେ ବେଶୀ ହେଇଯିବା। ଆଉ ଯଦି ଆପଣ ଚାହିଁବେ ବେଲେ, ଯେତେବେଲେ ଆପଣ କୁନ୍ଦ୍ରୁକେ ଭାଜିଲେ, ସେତେବେଲେ ଆପଣ ନୁନ୍‌କେ ଟିକେ ଦେଇକରି ଆପଣ ଭାଜି ପାରବେ କୁନ୍ଦ୍ରୁର କ୍ୱାଣ୍ଟିଟି ହିସାବରେ। ଏବେ ଆମେ କୁନ୍ଦ୍ରୁକେ ଭଲ୍ ଭାବେ ଭାଜି ସାରଲା ବାଦ ମୁଇଁ ଲାଷ୍ଟରେ ଇନେ ଏଡ୍ କରିଦେବି ଆମଚୁର ପାଉଡର। ଯଦି ଆମଚୁର ପାଉଡର ନି ଥିବା, ହେଲେ ଆପଣ ଚାଟ୍ ମସଲା ବି ଏଡ୍ କରିପାରବେ। ଆଉ ଯଦି ଚାଟ୍ ମସଲା ବି ନି ଥିବା, ତ ଆପଣ ଗୋଟେ ଟମାଟର ଇନେ କାଟି କରି ଏଡ୍ କରିପାରବେ। ଆମର୍ ଟମାଟରଟା ବେଶୀ ସିଝବାର୍ ଲାଗି ନି ଲାଗେ, ତ ଆପଣ ଲାଷ୍ଟରେ ଏଡ୍ କରି କରି ଆପଣ 1 ମିନିଟ୍ ତାକେ ସିଝବାର୍ ଲାଗି ଦେବେ। ତ ସେଟା ବହୁତ ବଢ଼ିଆ ଭାବେ ଆମର୍ ଆଲୁ ଆଉ କୁନ୍ଦ୍ରୁ ସାଙ୍ଗେ ମିକ୍ସ ହେଇଯିବା। ଆଉ ଲାଷ୍ଟ ମୁଇଁ ଦେଇଥିଲି କସ୍ତୁରୀ ମେଥି। କସ୍ତୁରୀ ମେଥି ଆପଣ ଦେବେ ବେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ମୁଇଁ ଆପଣକେ ଦେଖଉଛେଁ, ଆମର୍ ଆଲୁ ଆଉ କୁନ୍ଦ୍ରୁ କେତେ ସିଝିଛେ। ଆଉ ଆପଣ ଦେଖିପାରୁଥିବେ, ଆମର୍ ଆଲୁ କୁନ୍ଦ୍ରୁ ବହୁତ ବଢ଼ିଆ କରି ସିଝି ଯାଇଛେ। ତ ଇନେ ଆମର୍ ପୁରାପୁରି ଆଲୁ କୁନ୍ଦ୍ରୁ ରେଡି ହେଇଯାଇଛେ। ଇନେ ଦେଖିପାରୁଥିବେ, କେତେ ସୁନ୍ଦର ଦିଶୁଛେ ଆଉ ବହୁତ ଟେଷ୍ଟି ଲାଗ୍ସି। କୁନ୍ଦ୍ରୁକେ ଦେଲା ବାଦ ଆପଣ 1 ମିନିଟ୍ ତାକେ ଭଲ୍ ଭାବେ ଟିକେ ଭାଜବେ, ତାକି ଯେନ୍ ଆମେ ନୁନ୍ ଦେଇଥିଲା ଫାଷ୍ଟରୁ ସେଟା ଭଲ୍ ଭାବେ ମିକ୍ସ ହେଇଯିବା। ଏବେ ମୁଇଁ ଗ୍ୟାସ୍ ବନ୍ଦ କରି କରି ଇନେ ପ୍ଲେଟିଂ କରିଦଉଛେଁ। ଆଉ ଦେଖିପାରୁଥିବେ, କେତେ ସୁନ୍ଦର ଦିଶୁଛେ ଆମର୍ ଆଲୁ ଆଉ କୁନ୍ଦ୍ରୁ ଭଜା। ଆପଣ ଥରେ ଜରୁର ଟ୍ରାଏ କରବେ। ତ ଆଜିର ଭିଡିଓ ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ତ ଆଜି ମୁଇଁ ରହିଲି, ଫେର୍ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.